ସବୁ ଭିଉଅର ମାନକୁ ମୋର ଇ ଇନଫର୍ମେଟିଭ ଭିଡିଓକେ ସ୍ୱାଗତ କରୁଛେଁ। ତ ଆଜି ମୁଇଁ କିଛି ପଢ଼ାବାର୍ ଲାଗି ନାଇଁ ଆସି, ଆଜି ମୁଇଁ କିଛି ଇନଫର୍ମେସନ ଦେବାର୍ ଲାଗି ଆଇଛେଁ, ଯେନ୍ଟା କି ହଉଛେ, ଆପଣମାନେ ଜାନିଥିବେ ଯେ ଆମର୍ National Education Policy 2020 government release କରିଦେଇଛେ। ତ ସେତାର୍ ଉପରେ ମୁଇଁ ଆଜି ତାର୍ ଉପରେ ଡିସ୍କସନ୍ କରବାକେ ଆଇଛେଁ। ତାର୍ ଉପରେ ଯେତେ ବି ଯେନ୍ଟା ବହୁତ ଜଣଙ୍କର ବହୁତ ପ୍ରକାର ଡାଉଟ୍ ଅଛେ, ତ ସେ ଡାଉଟ୍କେ ମୁଇଁ କ୍ଲିୟର କରବାର୍ ଲାଗି ଚେଷ୍ଟା କରବି। ତ ଇ ନ୍ୟାସନାଲ ଏଜୁକେସନ ପଲିସି ଯେନ୍ ଆଇଛେ, ଇ ନ୍ୟାସନାଲ ଏଜୁକେସନ ପଲିସି ତ ବହୁତ ବଢ଼େଟା ଗୁଟେ, ସେଟା ଯେତେ ତାର୍ ଉପରେ ଅଛେ, ବହୁତଟେ ଜିନିଷ ଅଛେ। ତ ମୁଇଁ ତାହାକେ ଭାବିଛେଁ, ଇତାର୍ ଉପରେ ଗୁଟେ ସିରିଜଟେ ବନାମି, ଆର୍ ସେ ସିରିଜରେ ମୁଇଁ ସବୁ ପାର୍ଟ ୱାଇଜ ତାହାକେ କ୍ଲିୟର କରବି। ତ ପହଲା କଥା ହଉଛେ, ଇ ନ୍ୟାସନାଲ ଏଜୁକେସନ ପଲିସି ଇଟା ଲାଷ୍ଟ ତାର୍ ମାନେ 34 ବରଷ ପରେ ଇଟା ଏଜୁକେସନ ପଲିସିରେ ଚେଞ୍ଜ ହେଇଛେ। ଲାଷ୍ଟ ଚେଞ୍ଜ ହେଇଥିଲା 1986ରେ, ଆର୍ 1992ରେ ଟିକେ ନ 86ର ଟିକେ ମଡିଫିକେସନ ଖାଲି କରାହେଇଥିଲା। ବୋଇଲେ 34 ବରଷ ପରେ ଇଟା ଆର୍ ଘାଏ ଚେଞ୍ଜ ହେଇଛେ। ତ ଇନେ ଇ ଯେନ୍ ଚେଞ୍ଜ ଯେନ୍ ହେଇଛେ, ଇନେ ମେନ୍ ମୋଟୋ ଇତାର କାଣା ଅଛେ? ଇନେ ଯାହା ବି ସେ ଚେଞ୍ଜ ହେଇଛେ ସେଟା ତ ଜାନମା, ବଟ୍ ଇତାର ମେନ୍ ମୋଟୋ କାଣା ଅଛେ ଯେ ପାଠର ଭ୍ୟାଲୁକେ ବଢ଼ାବାର୍ ଲାଗି ଚେଷ୍ଟା କରାହେଇଛେ। ପାଠର ଭ୍ୟାଲୁକେ ବଢ଼ାବାର୍ ଲାଗି ଚେଷ୍ଟା କରାହେଇଛେ, ଆର୍ ଛୁଆମାନେ କେନ୍ତା କରି ହାୟର ଷ୍ଟଡି କରବେ, ତାର୍ ଇଣ୍ଟରେଷ୍ଟ କେନ୍ତି କରି ଆଏବା, ସେଟାକେ ଚେଷ୍ଟା କରାହେଇଛେ ଇନେ। ତ ପାଠର ଭ୍ୟାଲୁକେ ବଢ଼ାବାର୍ ଲାଗି ଚେଷ୍ଟା କରାହେଇଛେ, ମାନେ ଏକ୍ଜାମ୍ପଲ ଥ୍ରୋରେ କହୁଛେ ମୁଇଁ ଗୁଟେ, ଯେନ୍ତା ଦେଖେ ବହୁତେ ଛୁଆ ଏବେ କାଁ କରୁଛନ୍, ମାନେ ବହୁତେ ପାଠ ପଢ଼ିକରି, ମାନେ ଗୁଟେ ଫିଲ୍ଡରେ ପାଠ ପଢ଼ିଥିବେ, କିନ୍ତୁ ଗୁଟେ ଚାକରି ଅଲଗାଟା କରୁଥିବେ। ଯେନ୍ତା ଗୁଟେ ବିଟେକ୍ ଷ୍ଟୁଡେଣ୍ଟ, ଏନ୍ତା ବି ଷ୍ଟୁଡେଣ୍ଟ ମାନେ ଅଛନ୍ ଯେ ବିଟେକ୍ କରିଦଉଛେ, ବିଟେକ୍ କରିକି ତାପରେ ଫେର୍ ବ୍ୟାଙ୍କିଂକେ ପଲେଇ ଆଉଛେ। ବୋଇଲେ ସେନେ କାଁ ହଉଛେ, ସେ ପାଠ ଯେତ୍କି ଯେନ୍ ପଢ଼ିଥିଲା, ସେ ଯେତେ ନଲେଜ ଶିଖିଥିଲା, ସେଟାକେ ସେ ଯେନ୍ ଜବ୍ କରୁଛେ, ସେନେ ଆପ୍ଲାଏ ନାଇଁ କରବାର୍। ବୋଇଲେ ପାଠର ଭ୍ୟାଲୁ କିଛି ନାଇଁନ। ତ ଏବେ ଯେନ୍ ଏଜୁକେସନ ସିଷ୍ଟମ ଥିଲା, ସେ ଏଜୁକେସନ ସିଷ୍ଟମର ପ୍ରୋବ୍ଲେମ ହେଟା ହିଁ ଥିଲା ଯେ ସେନେ କାଁ ହେସି, ଆମେ ଯେନ୍ ଏଜୁକେସନ ସିଷ୍ଟମ ଅଛେ, ସେ ଏଜୁକେସନ ସିଷ୍ଟମ ଆମକୁ କିଛି, ମାନେ ଆଗକେ ଯାଇକରି ଜବ୍ କିଛି ନାଇଁ ଦେଇ ପାରବାର୍। ହଁ, ଯେନ୍ ମାନେ ଭଲ୍ ପଢୁଛନ୍ ଦେଇ ପାରୁଛନ୍, ବଟ୍ ଯେନ୍ ଅଛେ କିଛି ଯେନ୍ ଏଜୁକେସନର ଆପ୍ଲାଏ କରିକି ଆମେ କିଛି ଯେନ୍ କରବାରଟା କଥା ଯେତେବେଲେ ଆଉଛେ, ହେ ଜିନିଷ ଆମକୁ ଏଜୁକେସନ ସିଷ୍ଟମ ଯେନ୍ଟା ଆମର ଏବେ ଚାଲିଛେ, ସେଟା ନାଇଁ ଦେଇ ପାରବାର୍। ବୋଇଲେ ସେଟାକେ ଟିକେ କେନ୍ତା କରି ଚେଞ୍ଜ କରିହେବା, ସେଟା ଇ ଏଜୁକେସନ ପଲିସିରେ କରାହେଇଛେ। ତ ଆମେ ଆଉ ଛୁଆମାନେ ଦେଖିବେ ବହୁତେ ଯେନ୍ ହାୟର କଥା କହିଲି, ହାୟର ଲେଭେଲ ବୋଇଲେ ସେ କାଁ କରାହଉଛେ, ଛୁଆମାନେ ଦେଖିବେ, ପ୍ରାୟ 10 କ୍ଲାସ ତକ୍ ପଢି ଦଉଛନ୍ କିମ୍ବା +2 ପଢଲେ ରହିଲେ, ଆର୍ ନାଇଁ ପଢବାର୍ ବହୁତ ଜଣ ଏନ୍ତା ହଉଛେ। ବୋଇଲେ ସେମାନେ କେନ୍ତା କରି ହାୟର ଲେଭେଲରେ ପଢବେ, ସେତାର ବି ଉପରକେ ଧ୍ୟାନ ଦିଆ ହେଇଛେ ଇ ଏଜୁକେସନ ପଲିସିରେ। ତ ଇ ଏଜୁକେସନ ପଲିସିରେ ମୁଇଁ ଇ ଭିଡିଓରେ କାଣା ବତାବି, ଯେନ୍ ମାନେ ପେପର ଫେପର ପଢୁଥିବେ ଜାନିଥିବେ ଯେ ସେନେ ପେପରରେ କାଁ ଗୁଟେ ଲେଖା ହେଇଛେ, ଏଜୁକେସନ ପଲିସିରେ ଗୁଟେ ଟର୍ମଟେ ଯେ 5+3+3+4, ଏନ୍ତା ଗୁଟେ ଲେଖା ହେଇଛେ। କାଣା ସେଟା? ଆଗରୁ ଯେନ୍ 10+2 ଥିଲା, ସେ 10+2କେ କାଁ କରାହେଇଛେ, ଚେଞ୍ଜ କରିଦିଆ ହେଇଛେ। ଚେଞ୍ଜ କରିକି କାଁ କରିଦିଆ ହେଇଛେ, ତାହାକେ 5+3+3+4 କରିଦିଆ ହେଇଛେ। ବୋଇଲେ ଇନେ ପହଲା କଥା ହଉଛେ, ବହୁତ ଜଣଙ୍କର ଇଟା ଡାଉଟ ହଉଛେ, 10+2 ବୋଇଲେ 10 ଆର୍ 2 ମିଶଲା ବୋଇଲେ କେତେ ହେଲା? 12 ହେଲା। ବଟ୍ 5, 3, 3, 4 ବୋଇଲେ ଇଟାକେ ମିଶାଲେ କାଁ ହେଲା? ବୋଇଲେ ସେନେ କୁହା ହେଇଛେ ଯେ 10+2କେ ଏନ୍ତି କରିଦିଆ ହେଲା ବୋଲଛେ। ବୋଇଲେ ବହୁତ ଜଣଙ୍କୁ ପୁରା କମନ ଡାଉଟ ଗୁଟେ ଯେ 10 ଆଉ 2 ମିଶଲେ ତ 12 ହେଲା, ଆର୍ 5, 3, 3, 4 ମିଶଲେ କେତେ ହେଲା? 5, 3, 8, ଫେର୍ 3, 8 3 11, ଫେର୍ 4 15। ବୋଇଲେ ଇଟା ହଉଛେ 15, ସେ ହଉଛେ 12। ବୋଇଲେ 12କେ 15 କେନ୍ତି କରିଦିଆ ହେଲା? ହେଟା ହଉଛେ ସମସ୍ତଙ୍କର ପହଲା କମନ ଡାଉଟ। ତ ହେନେ ଇଟାକେ କାଁ କରାହେଇଛେ? ଆକ୍ଚୁଆଲି ବହୁତ ଜଣ କାଁ ବୋଲଛନ୍ ନା, ଇଟା ଏଥର ଅଧିକା ବରଷ ପଢବାକେ ପଡବା କାଇଁ, ଯେନ୍ ସେଟା 12 ଥିଲା, ଏଟା 15 ହେଇଗଲା ବୋଇଲେ। ହେନ୍ତା କିଛି ନୁହେଁ। ସେ କାଁ କରାହେଇଛେ ଇନେ, ଆଗରୁ ଯେନ୍ ସିଷ୍ଟମ ଥିଲା, ସେନେ ଛୁଆମାନେ କାଁ କରୁଥିଲେ, 5 ବରଷରୁ ଏକ କ୍ଲାସରେ ଆଡମିସନ ହଉଥିଲା। ବଟ୍ ଏବେ କାଁ ହେବା, ଯେତେବେଲେ ଛୁଆକେ 3 ବରଷ ଷ୍ଟାର୍ଟ ହେବା, ସେନୁ ଏଥର ସେ ସ୍କୁଲ ଯାଇ ବଏବା, ଯେନ୍ଟା କି ଆମର ପ୍ରାଇଭେଟ ସ୍କୁଲ ମାନକୁ ଯେନ୍ ସେ ୟୁଜି, କେଜି, ନର୍ସରୀ ଇଟା ମାନେ ଯେନ୍ ଥିସି, ହେନକେ ଯାଏସନ୍। ବୋଇଲେ ସେଟା ଏଥର ଖାଲି ପ୍ରାଇଭେଟ ବୋଲି ନୁହେଁ, ହେଟା ଏଥର ଗଭର୍ଣ୍ଣମେଣ୍ଟ ସ୍କୁଲ ମାନକୁ ବି ସେଇ ଜିନିଷ ମାନେ ଆଏବା। ତ ସେ ୟୁଜି, କେଜି ହେଟା ଡିଫରେଣ୍ଟ ଡିଫରେଣ୍ଟ ଜାଗାରେ ଡିଫରେଣ୍ଟ ନାଁ ମାନେ ଥିସି। ଆମର ଗଭର୍ଣ୍ଣମେଣ୍ଟ ତରଫରୁ ହେଟା କାଣା କରାହେସି, ଅଙ୍ଗନବାଡି ବି ଯାଏସନ୍ ଛୁଆମାନେ, ସାନ୍ ସାନ୍ ଛୁଆମାନେ। ହେଟା ହେ ଯେନ୍ ତାହାକେ ହେଟା ମାନେ ପ୍ରାଇମେରୀ ସ୍କୁଲ ମାନେ ପ୍ରି ସ୍କୁଲ ବୋଲସନ୍, ସ୍କୁଲ ଯିବାର ଆଗରୁ ଟିକେ ଯେନ୍ ପାଠ ପଢସନ୍। ବୋଇଲେ ଏଥର କାଁ ହେବା, ଛୁଆମାନେ, ଗଭର୍ଣ୍ଣମେଣ୍ଟ କଥା ମୁଇଁ କହୁଛେଁ, ପ୍ରାଇଭେଟକେ ମୁଇଁ ନାଇଁ ଯିବାର, ଗଭର୍ଣ୍ଣମେଣ୍ଟ କଥା, ଯେ 3 ବରଷରୁ ପଢିବେ। ଗଭର୍ଣ୍ଣମେଣ୍ଟ ସ୍କୁଲରେ 3 ବରଷରୁ ତାର ମାନେ ଫେସିଲିଟି ଥିବା ପାଠ ପଢବାର। ଠିକ୍ ଅଛେ। ତ 3 ବରଷରୁ ଷ୍ଟାର୍ଟ ହେଇକି କେତେ? 18 ବରଷ ତକ୍। ସେନେ ଆଗରୁ କାଁ ହଉଥିଲା? ସେଟା 5ରୁ ଷ୍ଟାର୍ଟ ହେଇକି 18 ତକ୍ ଥିଲା। ଆର୍ ଏବେ କାଁ ହେବା? 3ରୁ ଷ୍ଟାର୍ଟ ହେଇକି 18 ବରଷ ତକ୍। ବେଲେ ସେ 3 ବରଷ ଇଆଡୁ ଏଡ୍ ହେଇଗଲା, 3ରୁ 4, 4ରୁ 5, ବେଲେ 5ରୁ 6 ହେଇକରି ଏନ୍ତା କରିକି, ବେଲେ ଇଏ ପୁରା ଟୋଟାଲ କେତେ ହେଇଯିବା? ପୁରା ଯେନ୍ ସେ 3 ବରଷ ଯେନ୍ ଏକ୍ସଟ୍ରା କଥା କୁହାଯାଉଛେ, ଯେନ୍ 12 ପରେ ଇଆଡ଼େ ଯେନ୍ 3 ଏଡ୍ ହେଇଯାଇଛେ, ସେଟା ହଉଛେ ଯେନ୍ ଏକ କ୍ଲାସ ଆଗରୁ ଯେନ୍ ପାଠ ଟିକେ ନାଇଁ ପଢସନ୍ କା, ନର୍ସରୀ, କେଜି, ବୋଧ, ହେଟା ମାନେ ଯେନ୍ ହେଇ ସବୁ ଜିନିଷକେ ଏଡ୍ ହେଇକରି ହେଟା କାଁ ହେଇଯାଇଛେ? ସେଇ 15 ବରଷ ହେଇଯାଇଛେ, 12ଟା 15 ହେଇଛେ। ହେଲା, ତ ଏବେ ସେନ୍ 5, 3, 3, 4 ବୋଇଲେ କାଣା ଯେ ଆଜି ଇ ଭିଡିଓରେ ଆମେ ହେଟା ହିଁ ଶିଖମା ଯେ 5, 3, 3, 4 କାଣା ଏଟା। ବୋଇଲେ 5, 3, 3, 4 ହେଟା ଆକ୍ଚୁଆଲି ଚାରଟା ଷ୍ଟେଜ ହେଟା। ଟୋଟାଲ ଯେନ୍ ସ୍କୁଲ ପିରିୟଡରେ ଛୁଆମାନେ ପଢବେ, ତାହାକେ ହେଟା ଚାର ଭାଗ କରିଦିଆ ହେଇଛେ, ଚାରଟା ଷ୍ଟେଜ ଆକାରେ। ସେ ଚାରଟା ଷ୍ଟେଜରେ, ଡିଫରେଣ୍ଟ ଷ୍ଟେଜରେ ଡିଫରେଣ୍ଟ ଟାଇପର ସେମାନେ ପାଠ ପଢବେ। ତ ଇନେ ମୁଇଁ ସେ ସବୁ ଷ୍ଟେଜ ବାବଦରେ ଏବେ ଆମେ ଇନେ ଡିଟେଲ ଶିଖମା। ତ ସେନେ ଯେନ୍ ଚାରଟା ଷ୍ଟେଜ ଅଛେ, ସେ ଚାରଟା ଷ୍ଟେଜରେ ପହଲା ଷ୍ଟେଜ କାଣା ଅଛେ? ପହଲା ଷ୍ଟେଜ ହଉଛେ ଫାଉଣ୍ଡେସନ ଷ୍ଟେଜ। ଫାଉଣ୍ଡେସନ ଷ୍ଟେଜଟା କେନ୍ନୁ କେତେ ତକ୍? 3 ଇୟର୍ସରୁ ଛୁଆମାନକୁ ଯେତେବେଳେ 3 ବରଷ ହେବା ପାଠ ପଢିଯିବେ, 3 ବରଷରୁ 8 ବରଷ ତକ୍, ସେଟା ହଉଛେ ଫାଉଣ୍ଡେସନ ଷ୍ଟେଜ। ତାପରେ ନେକ୍ସଟ ହଉଛେ ଯେନ୍ଟା 5, ତାର ମାନେ ଯେନ୍ 5+3+3+4 ଯେନ୍ ବଏଲା, ସେ 5 ବଏଲେ ଇଟା ସେଟା ଫାଉଣ୍ଡେସନ ଷ୍ଟେଜଟା, 5 ଇୟର୍ସ ଯେନ୍, ସେଟା ହଉଛେ 3ରୁ 8 ବରଷ ତକ୍। ଠିକ୍ ଅଛେ। ନେକ୍ସଟ, ଏଟା ହେଲା ନାଇଁ କାଁ? 3ରୁ 4, 4ରୁ 5, 5ରୁ 6, 6ରୁ 7 ଆଉ 7ରୁ 8, 5 ବରଷ ହେଇଗଲା। ତ ସେକେଣ୍ଡ ଷ୍ଟେଜ ହଉଛେ କାଣା? ପ୍ରିପାରେଟୋରୀ ଷ୍ଟେଜ, ଯେନ୍ଟା କି 3, ଯେନ୍ ପହଲା 5, ତାରପରେ ଏଟା 3, ବଏଲେ ଇ 3 ଇୟର୍ସ ଇଟା କେତେରୁ କେତେ? 8 ବରଷ ତକ୍ ସେନେ ସଏଲା। 8 ଇୟର୍ସରୁ 11 ଇୟର୍ସ ତକ୍ ହେଲା, 8ରୁ 9, 9ରୁ 10, 10ରୁ 11, ହେଲା, ସେଟା ହଉଛେ ପ୍ରିପାରେଟୋରୀ ଷ୍ଟେଜ। ତାପରେ ଥାର୍ଡ ଷ୍ଟେଜ କାଣା? ଫେର୍ 3, ପହଲା 5, ତାପରେ 3 ଗଲା, ଫେର୍ 3, କାହିଁନା 5 ପ୍ଲସ୍ ଆମର ସିଷ୍ଟମ ଏନ୍ତା ହେଇଯାଇଛେ। +2ଟା, ଏବେ 10+2ଟାକେ ଏନ୍ତା ଭାଗ କରିଦିଆ ହେଇଛେ, 5+3+3+4। ତ ଆମେ ଆଇଲା ସେକେଣ୍ଡ, ଏବେ ଥାର୍ଡ ଷ୍ଟେଜ। ଥାର୍ଡ ଷ୍ଟେଜ ହଉଛେ ମିଡିଲ ଷ୍ଟେଜ। ତ ମିଡିଲ ଷ୍ଟେଜ ହଉଛେ ଫେର୍ 3 ଇୟର୍ସ, ମାନେ 11 ପରେ ଫେର୍ 3, ବଏଲେ 11ରୁ 12, 12ରୁ 13, 13ରୁ 14, ବଏଲେ 11ରୁ 14 ତକ୍ ଏଦେ ହେଲା। ନେକ୍ସଟ, ଲାଷ୍ଟ ହଉଛେ ସେକେଣ୍ଡାରୀ ଷ୍ଟେଜ। ସେକେଣ୍ଡାରୀ ଷ୍ଟେଜ ହଉଛେ 4 ବରଷର। ତ ସେଟା କେତେରୁ ଷ୍ଟାର୍ଟ? 14ରୁ ଷ୍ଟାର୍ଟ ହେଇକି 18 ତକ୍, 14ରୁ 15, 15ରୁ 16, 16ରୁ 17, 17ରୁ 18, 4 ବରଷ। ଠିକ୍ ଅଛେ। ବଏଲେ ଏବେ ଆମେ ସବୁ ଷ୍ଟେଜ ବାବଦରେ କେନ୍ ଷ୍ଟେଜରେ କାଣା କରବେ ଛୁଆମାନେ ଯେ ସେଟା ଆମେ ଡିସ୍କସ୍ କରମା ଯେ କାଣା କାଣା ଚେଞ୍ଜ ହେଇଯାଇଛେ। ତ ଇ ଯେନ୍ ଫାଉଣ୍ଡେସନ ଷ୍ଟେଜ ଅଛେ, ଫାଉଣ୍ଡେସନ ଷ୍ଟେଜକେ ଦୁଇ ଭାଗ ଡିଭାଇଡ କରା ହେଇଛେ। ଗୁଟେ ହଉଛେ 3 ବରଷ, ଗୁଟେ ହଉଛେ 2 ବରଷ। 5 ବରଷ ଅଛେ, ବଏଲେ 3 ଗୁଟେ, 2 ଗୁଟେ କରା ହେଇଛେ। ବଏଲେ ଯେନ୍ 3 ବରଷ ଅଛେ, ହେ 3 ବରଷରେ ଛୁଆମାନେ କାଣା କରବେ? ଛୁଆମାନେ କାଁ କରବେ? ଖେଲି ଖେଲି ପାଠ ପଢବେ। ପ୍ଲେ ସ୍କୁଲ ନାଁ ଶୁନିଥିବେ, ପ୍ଲେ ସ୍କୁଲ ନା, ପ୍ଲେ ସ୍କୁଲ ହେଟା ହିଁ କରସନ୍ ଛୁଆମାନେ, ଖେଲସନ୍, ଖାଲି ଖେଲି ଖେଲି ପାଠ ପଢସନ୍। ବଏଲେ ହେ ଯେନ୍ ପ୍ରି ସ୍କୁଲ ଯେନ୍ ରହେବା, ଯେନ୍ଟା 3 ବରଷ ପହଲାଟା ଏଦେ, ପ୍ରି ସ୍କୁଲ କିମ୍ବା ଅଙ୍ଗନବାଡିରେ, ଯେନ୍ଟା ଆମର ଅଙ୍ଗନବାଡିରେ ବି ଇଟା ହେସି, ତ ହେ ଜିନିଷ ଗଭର୍ଣ୍ଣମେଣ୍ଟ ତ ହେଟାକେ ସ୍କୁଲରେ ଏଡ୍ କରବା, ନାହେଲେ ଅଙ୍ଗନବାଡି ଦ୍ୱାରା ହେ ଜିନିଷ କାମ କରବା। ବଏଲେ ହେନେ ସେ ଛୁଆମାନେ 3 ବରଷ କାଁ କରବେ? ଖାଲି ଖେଲି ଖେଲି ପାଠ ପଢବେ। ଖେଲି ଖେଲି କାଣା ପାଠ ପଢବେ? ଆଲଫାବେଟ କାଣା ଜାନବେ, ନମ୍ବର କାଣା ଜାନବେ, ଠିକ୍ ଅଛେ। ଆଉ ସେନେ କାଁ କରବେ? ଯାହାକେ ଯେନ୍ ଚିତ୍ର ଗୁଟେ କାଟବାକେ ଦିଆଯିବା, ଏଇ ଚିତ୍ରଟେ କାଟ, ଯାହାକେ ଯେନ୍ଟା ମନ ଲାଗଲା ଖେଲି ଖେଲି ତାର ମାନେ ପାଠ ପଢବେ। କିଛି ବହି ପତର ୟୁଜ କରବାକେ ନାଇଁ ପଡେ। ସେନେ ଟିଚର ମାନକୁ ଟ୍ରେନିଂ ଦିଆଯିବା ଯେ ଛୁଆମାନକୁ ଖେଲେଇ ଖେଲେଇ କେନ୍ତି ପାଠ ପଢାଯିବା। ସେଟା ହଉଛେ ଆମର ଇନେ କେନେ ପ୍ରି ସ୍କୁଲରେ କରାଯିବା। ମାନେ ଆଲଫାବେଟ ଶିଖାବେ ତାହାକୁ, ତାପରେ ହେନ୍ତା 1, 2, 3, 4 କେନ୍ତା କରି, ନମ୍ବର ମାନେ କାଣା କାଣା ଅଛେ, ହେଟା କେନ୍ତା ଚିତ୍ର ଦେଖେଇ କରି କେନ୍ତି କରି ସେଟା ଟ୍ରେନିଂ ଦିଆଯିବା, ସେଇଟା ମାନେ ହିଁ କରବେ। ବଏଲେ ଇନେ ହେବା କାଣା ଏଥର? ବଏଲେ ଯେନ୍ ଛୁଆମାନକୁ ଯେନ୍ ପହଲା ପହଲାରେ ସ୍କୁଲ ଯିବାର୍ ଲାଗି ଯେନ୍ କଧରା ଲାଗ୍ସି, ବହୁତ ଛୁଆ ନାଇଁ ଯାନ୍, କାନ୍ଦସନ୍। ବଏଲେ ଏବେ କାଣା କରାହେଇଛେ, ଏଟା ଗଭର୍ଣ୍ଣମେଣ୍ଟ ତରଫରୁ କାଣା ଚେଷ୍ଟା କରାହଉଛେ ଯେ ଛୁଆମାନକୁ ସ୍କୁଲ ଯିବାରେ ଇଣ୍ଟରେଷ୍ଟ ଆନବାର ଅଛେ। ବଏଲେ ଇଟା ଖେଲି ଯିବେ, ବଏଲେ ଆର୍ ଛୁଆମାନକୁ ଏଥର ଭଲ୍ ଲାଗ୍ବା ସ୍କୁଲ ଯିବାର୍ ଲାଗି। ଆର୍ ସେମାନକୁ ଯେନ୍ ବହୁତ ଛୁଆ କାନ୍ଦସନ୍ ଆର୍ କାନ୍ଦନ୍ ନାଇଁ, ଏଥର ଖେଲି ଯିବେ କିନି ସେନକେ ସ୍କୁଲକେ। ବଏଲେ ସେଥିର୍ ଲାଗି ସେଟା ହିଁ ଇଣ୍ଟରେଷ୍ଟ ଆନବାର୍ ଲାଗି ଚେଷ୍ଟା କରାଯିବା, ଯେନ୍ ପହଲା 5 ବରଷ ଅଛେ ପାଠ ଉପରେ। ତ ହେଟା ହଉଛେ ପହଲା 3 ବରଷରେ କରାଯିବା। ବଏଲେ ପହଲା 3 ବରଷ ସଇଲା, ସେ ଯେନ୍ ନର୍ସରୀ, କାଣା କି LKG, UKG ଯେନ୍ ଯାହା ଯାହା ଅଛେ ହେଟା ସରିଗଲା 3 ବରଷ। ତାରପରେ ଫେର୍ ଆସବା କ୍ଲାସ 1 ଆଉ କ୍ଲାସ 2। ତ କ୍ଲାସ 1, କ୍ଲାସ 2ରେ ଫେର୍ ସେଇ ବେଶୀ ବହି ପତର ବାବଦରେ ବେଶୀ ନାଇଁ, ତାହାକୁ ତାର ମାନେ ବହି ଲୋଡ ବେଶୀ ନାଇଁ ଦିଆଯାଏ। ସେମାନଙ୍କୁ କାଁ କରାଯିବା? ସବୁ ଆକ୍ଟିଭିଟିରେ ଜିନିଷ ଯାକ ପଢ଼ାଯିବା। କ୍ଲାସ 1, କ୍ଲାସ 2ରେ ବି ପଢ଼ାଯିବା ପାଠ। କ୍ଲାସ 1, କ୍ଲାସ 2ରେ କାଁ କରାଯିବା? ହଁ, ସେନେ ଟିକେ ଖେଲି ଖେଲି କରୁଥିଲେ, ଏଇଟା କିଛି କିଛି ଲେଖବାର ବି ଶିଖବେ। ମାନେ A କେନ୍ତା ଲେଖମା, B କେନ୍ତା ଲେଖମା, 1 କେନ୍ତି ଲେଖମା, 2 କେନ୍ତି ଲେଖମା, ଲେଖବାରଟା ବି ଶିଖବେ କ୍ଲାସ 1, କ୍ଲାସ 2ରେ। ମାନେ ବେସିକ ଜିନିଷ, ମାନେ ସେ ଲାଙ୍ଗୁଏଜ ଯାର ମଦର ଟଙ୍ଗ ଥିବା, ସେନର ମାନେ ଯାହା ଏଇଟା ଥିବା ଆଲଫାବେଟ୍ସ ମାନେ, ସେଟା ବି ଶିଖବେ, ଲେଖବାରଟା ଶିଖବେ। ସେଟା କ୍ଲାସ 1 ଆଉ କ୍ଲାସ 2ରେ ଶିଖବେ। ଠିକ ଅଛେ, ଇଟା ହଉଛେ ଆମର ପହଲା ଷ୍ଟେଜ ତାକର ଛୁଆମାନଙ୍କର ରହେବା, ଯେନ୍ଟା କି ଫାଉଣ୍ଡେସନ ଷ୍ଟେଜ, 5 ବରଷର। ଇନେ ଗୁଟେ ମେଜର ଚେଞ୍ଜ କାଣା କରାହେଇଛେ? ପହଲା କଥା ହେଲା, ଛୁଆମାନକୁ ଖେଲବାର୍ ଲାଗି ହିଁ, ଖେଲି କରି ଶିଖବାର୍ ଲାଗି କୁହାହେଇଛେ। କାହିଁ ଲାଗି ଏନ୍ତା କୁହାହେଇଛେ ଇନେ? ଆକ୍ଚୁଆଲି ଆମର ଯେନ୍ ବ୍ରେନ୍ର ଗ୍ରୋଥ ଥିସି, ସେଟା 5 ବରଷ ତକ୍ ପ୍ରାୟ 85% ଗ୍ରୋଥ ହେଇଯାଏସି ସମସ୍ତଙ୍କର। 85% ବ୍ରେନ୍ର ଗ୍ରୋଥ ହେଇଯାଏସି। ବୋଇଲେ ସେ ଟାଇମରେ ଦେଖଲେ ଛୁଆମାନକୁ ଟିକେ ଜାନବାର ବହୁତ ଇଚ୍ଛା ଥିସି। ଯାଇ ଜିନିଷଟେ ଦେଲେ ଇଟା କାଣା ବୋଲି ପଚରଉଥିସନ୍। ବୋଇଲେ ତାକର ଟିକେ କ୍ରିଏଟିଭ ଥିଙ୍କିଂ ଟିକେ ବେଶୀ ଥିସି ଷ୍ଟାର୍ଟିଂରେ, ସବୁଥିରେ ଜାନବାର ବହୁତ ଇଚ୍ଛା ଥିସି। ବୋଇଲେ ହେଥିଲାଗି ଯଦି ଖେଲି ଖେଲି ଜିନିଷକେ ଶିଖିବେ ବୋଇଲେ ତାକୁ ମଜା ଲାଗ୍ବା ଆର୍ ବହୁତ ଜିନିଷ ଶିଖି ପାରବେ। ତ ସେଥିଲାଗି କାଁ କରାହେଇଛେ, ଇନେ ବହି ପତରକେ ବେଶୀ ଷ୍ଟ୍ରେସ୍ ନାଇଁ ଦିଆ ହେଇ, କେନ୍ତା କରି ଜିନିଷକେ ଇଣ୍ଟରେଷ୍ଟ ଆନବାର, ଜିନିଷକେ ଶିଖି ପାରବେ ଛୁଆମାନେ ସାନରୁ ହିଁ, ସେଟା ହିଁ ଇନେ ଚେଷ୍ଟା କରାହେଇଛେ। ଆଉ ଗୁଟେ ଜିନିଷ ଇନେ ଇମ୍ପୋର୍ଟାଣ୍ଟ ଜିନିଷ କାଣା କରାହେଇଛେ? ଇନେ କୌଣସି ବି ଇୟରରେ ଏକ୍ଜାମ ନାଇଁ ହୁଏ। ହେଟା ଗୁଟେ ବହୁତ ଇମ୍ପୋର୍ଟାଣ୍ଟ ଜିନିଷଟେ କରାହେଇଛେ। ଏକ୍ଜାମ ସେ ଛୁଆମାନକୁ ଦେବାକେ ନାଇଁ ପଡ଼େ କୌଣସି ଇୟର। ଏକ୍ଜାମ ବୋଇଲେ ଯେନ୍ତା ସେ ବରଷ ସଇଲେ ଯେନ୍ ଦେସନ୍, ଯେନ୍ତା କ୍ଲାସ 1ରୁ କ୍ଲାସ 2 ଯିବେ ବୋଇଲେ ବି ଏକ୍ଜାମ ଦେବାକେ ନାଇଁ ପଡ଼େ। କ୍ଲାସ 1 ସଇଲା, ଆପେ ଆପେ ଫେର୍ କ୍ଲାସ 2 ପଲେଇ ଆଇବେ। ତ ଏନେ ଏକ୍ଜାମ ବିଲକୁଲ ନାଇଁନ। ତ ସବୁ ଜିନିଷ ହଉଛେ ତାକର କେନ୍ଥିରେ କରାଯିବା? ତାହେଲେ ପାଠ ଉପରେ ଇଣ୍ଟରେଷ୍ଟ ଅନାଯିବା। ଯେନ୍ ଫାଉଣ୍ଡେସନ, ହେଥିଲାଗି ଫାଉଣ୍ଡେସନ ମାନେ ବେସଟା ଷ୍ଟ୍ରଙ୍ଗ କରବାର୍ ଲାଗି ଚେଷ୍ଟା କରାଯିବା। ଯେନ୍ ଛୁଆମାନେ କଧରି ଦଉଥିଲେ ପାଠକେ, ତାକେ ଇଣ୍ଟରେଷ୍ଟ ଆଣବା, ସେଟା ହିଁ ନେ ଚେଷ୍ଟା କରାଯିବା। ଠିକ ଅଛେ, ନେକ୍ସଟ ତାପରେ ଏବେ ଆଇମା ସେକେଣ୍ଡ ଷ୍ଟେଜ। ସେକେଣ୍ଡ ଷ୍ଟେଜର ନାଁ ହଉଛେ ପ୍ରିପାରେଟୋରୀ ଷ୍ଟେଜ। ତ ପ୍ରିପାରେଟୋରୀ ଷ୍ଟେଜରେ ଇନେ ହେବା କେନ୍ଟା? 3 ବରଷ। ସେଟା କେନୁ ଷ୍ଟାର୍ଟ ହେବା? କ୍ଲାସ 2 ତକ୍ ପାସ୍ କରି ଯିବେ ନ ସେନେ ଫାଉଣ୍ଡେସନରେ, ବୋଇଲେ ଇନେ କ୍ଲାସ 3, କ୍ଲାସ 4 ଆଉ କ୍ଲାସ 5, 3 ବରଷ ପଢ଼ବେ। ତ ଇ 3 ବରଷରେ ପଢ଼ବେ କାଣା? 3 ବରଷରେ କାଣା ପଢ଼ବେ? ତାହାକୁ ଏବେ ସବଜେକ୍ଟ ମାନଙ୍କର ଇଣ୍ଟ୍ରୋଡକ୍ସନ କରାଯିବା। ସବଜେକ୍ଟ ମାନଙ୍କର ଇଣ୍ଟ୍ରୋଡକ୍ସନ ବୋଇଲେ ମ୍ୟାଥର ଇଣ୍ଟ୍ରୋଡକ୍ସନ, ତାପରେ ବିଜ୍ଞାନ କାଣା ତାର ଇଣ୍ଟ୍ରୋଡକ୍ସନ କରାଯିବା, ଇଂଲିଶ ଉପରେ ଇଣ୍ଟ୍ରୋଡକ୍ସନ କରାଯିବା, ସବୁଥର ଇଣ୍ଟ୍ରୋଡକ୍ସନ। ମାନେ ସବଜେକ୍ଟ ପଢ଼ା ନାଇଁ ଯାଏ, ବଟ୍ ତାର ଉପରେ ମାନେ ପିଲାଙ୍କୁ ଇଟା ଚେଷ୍ଟା କରାଯିବା ଯେ ସେମାନେ ହିଷ୍ଟ୍ରି ବୋଇଲେ କାଣା ଜାନିଥିବା କଥା, ଭୂଗୋଳ ବୋଇଲେ କାଣା ସେଟା ଜାନବା କଥା, ବେସିକ ଆଇଡିଆ ତାର ମାନେ ଦିଆଯିବା। ଠିକ ଅଛେ। ଆର୍ ଇନେ ଇ ଯେନ୍ ପ୍ରିପାରେଟୋରୀ ଷ୍ଟେଜରେ ଇନେ ଏଥର ଏକ୍ଜାମ ଷ୍ଟାର୍ଟ ହେଇଯିବା, ଯେନ୍ଟା କି ପହଲା ଫାଉଣ୍ଡେସନ ଷ୍ଟେଜରେ ଏକ୍ଜାମ ନାଇଁନ, କିନ୍ତୁ ଇନୁ ଏଥର ଏକ୍ଜାମ ବି ଛୁଆମାନେ ଦେବେ। ତ ଇନେ ଛୁଆମାନକୁ ହେଟା କରାଯିବା ଯେ ସବୁ ସବଜେକ୍ଟ ଇଣ୍ଟ୍ରୋଡକ୍ସନ କରବାର ସାଙ୍ଗେ ସାଙ୍ଗେ ଆଉ ଗୁଟେ ଜିନିଷ ଇନେ କାଁ କରବେ? ଇ ଯେନ୍ ଅଛେ, ହଁ, ଇ ଯେନ୍ ଇ ଦୁହି ଷ୍ଟେଜ ଯେନ୍ ଅଛେ, ଫାଉଣ୍ଡେସନ ଷ୍ଟେଜ ବି ହେଲା କିମ୍ବା ପ୍ରିପାରେଟୋରୀ ଷ୍ଟେଜ ବି ହେଲା, ଇନେ ଗୁଟେ ଜିନିଷ ଗଭର୍ଣ୍ଣମେଣ୍ଟ କରିଛେ, ସେଟା ହଉଛେ ଇନେ ଛୁଆମାନେ ଯଦି ଚାହେଁବେ ନିଜ ଲୋକାଲ ଲାଙ୍ଗୁଏଜରେ ବି ପାଠ ପଢ଼ି ପାରବେ। ଲାଙ୍ଗୁଏଜ ଉପରେ ଆଉ ରେଷ୍ଟ୍ରିକ୍ସନ ନାଇଁନ। ଇଟା ଗୁଟେ ଭଲ୍ ଜିନିଷଟେ କରାହେଇଛେ। ବହୁତ ଜନ ଇନେ ଅପୋଜ ବି କରୁଛନ୍, ବୋଇଲେ ଲାଙ୍ଗୁଏଜ ଉପରେ ରେଷ୍ଟ୍ରିକ୍ସନ ନାଇଁନ ବୋଇଲେ ଜଣେ ଆମର ଯେନ୍ତା ସମ୍ବଲପୁରିଆ ପିଲାଟେ ସେ ସମ୍ବଲପୁରୀରେ ବି ପାଠ ପଢ଼ି ପାରବା, ଇଂଲିଶରେ ପଢ଼ବା ବୋଲି ହେନ୍ତା କିଛି ଇଟା ବାଉଣ୍ଡ ନୁହେଁ ସେ। ବୋଇଲେ ଇଟା ନୁହେଁ ଯେ ଇଂଲିଶରେ ପଢ଼ଲେ ନାଇଁ ଚଲେ, ଅପସନ ତାର ମାନେ ମିଲବା, ଅପସନ ମିଲବା। ଜଣେ ଯଦି ପହଲା ଷ୍ଟାର୍ଟିଂରେ ଯେ ଯାର ଯେନ୍, ମନେକର ଯେନ୍ ରାଜ୍ୟର, ମନେକର ଆମର ୱେଷ୍ଟ ବେଙ୍ଗଲର ଗୁଟେ ପିଲାଟେ ଯଦି ପଢ଼ବାକେ ଚାହେଁବା, ହେ କେନ୍ କେନ୍ ଷ୍ଟେଜ, ଫାଉଣ୍ଡେସନ ଷ୍ଟେଜ ଆଉ କେନ୍ଟା ପ୍ରିପାରେଟୋରୀ ଷ୍ଟେଜ ପାଠକେ ଯଦି ସେନେ ପଢ଼ବାକେ ଚାହେଁବା ବୋଇଲେ ସେନେ ତାହା କାଁ କରିପାରବା? ସେ ତାର ନିଜର ଲାଙ୍ଗୁଏଜରେ, ମାନେ ଯେ ତାର ଲୋକାଲ ଲାଙ୍ଗୁଏଜ ଯେନ୍ଟା ରିଜନାଲ ଲାଙ୍ଗୁଏଜ ଥିବା, ସେଟାକେ ତାର ହେଲ୍ପରେ ସେଟାକେ ପଢ଼ି ପାରବା। ଠିକ ଅଛେ। ଆର୍ ଫେର୍ ହେନ୍ତା ନୁହେଁ ଯେ ଇଂଲିଶ ନାଇଁ ପଢ଼ି ପାରେ, ଇଂଲିଶ ବି ପଢ଼ି ପାରବା, ଅପସନ ଅଛେ ତାର। ଜଣେ ଇଂଲିଶ ନାଇଁ, ମୁଇଁ ମୋର୍ ରିଜନାଲ ଲାଙ୍ଗୁଏଜରେ ନାଇଁ ପଢ଼େ, ମୁଇଁ ଇଂଲିଶରେ ପଢ଼ମି ବୋଇଲେ ଇଂଲିଶରେ ପଢ଼ବା, ହେନ୍ତା କିଛି ନାଇଁ, ଅପସନ ଅଛେ ତାର। ମାନେ ଜଣେ ଚାହେଁବା ବୋଇଲେ ପଢ଼ି ପାରବା। ଠିକ ଅଛେ। ହେଟା ଗୁଟେ ଇନେ ଗୁଟେ ବହୁତ ଇମ୍ପୋର୍ଟାଣ୍ଟ ପାର୍ଟ ଅଛେ, ଯେନ୍ଟା କି ପହଲା ଏତ୍କି ତକ୍, କ୍ଲାସ 5 ତକ୍ ତାର। ଠିକ ଅଛେ। ଏବେ ଫେର୍ ନେକ୍ସଟ ଷ୍ଟେଜକେ ଆଏମା, ଯେନ୍ଟା ହଉଛେ ମିଡିଲ ଷ୍ଟେଜ। ଇଟା ଗୁଟେ ବହୁତ ଇମ୍ପୋର୍ଟାଣ୍ଟ ଷ୍ଟେଜ, ମାନେ ଛୁଆମାନଙ୍କର ଲାଗି ଗୁଟେ ସବୁନୁ ଇମ୍ପୋର୍ଟାଣ୍ଟ ଷ୍ଟେଜ ଇଟା। ତ ଏଇ ମିଡିଲ ଷ୍ଟେଜରେ କରବେ କାଣା, ପଢ଼ବେ କାଣା? ମିଡିଲ ଷ୍ଟେଜରେ ଏବେ ସବଜେକ୍ଟ ମାନେ ସବୁ ପଢ଼ବେ। ଆମେ ଇନେ କାଁ କରାହେଇଥିଲା? ସବଜେକ୍ଟ ମାନଙ୍କର ଉପରେ ଇଣ୍ଟ୍ରୋଡକ୍ସନ ଥିଲା। ଏବେ ଇନେ କାଁ କରାଯିବା? ମିଡିଲ ଷ୍ଟେଜରେ ଛୁଆମାନଙ୍କୁ ସବଜେକ୍ଟ ମାନେ ଏଥର ପଢ଼ି ବସବେ। ସବଜେକ୍ଟ ପଢ଼ିବେ ବେଲେ ହିଷ୍ଟ୍ରି ପଢ଼ବେ, ବିଜ୍ଞାନ ପଢ଼ବେ, ତାପରେ ଭୂଗୋଳ ପଢ଼ବେ, ତାପରେ ଯାହା ଇଂଲିଶ ପଢ଼ବେ, ସବୁ ପ୍ରକାର ସବଜେକ୍ଟ ମାନେ ଏଥର ପଢ଼ିବ ଏବେ। ଠିକ ଅଛେ? ଇନେ ଗୁଟେ ନୂଆ ସବଜେକ୍ଟ ଗୁଟେ ବି ପଢ଼ବେ। ନୂଆ ସବଜେକ୍ଟ କାଣା? ସେଟା ହଉଛେ କୋଡିଂ ବୋଲି ଗୁଟେ ଜିନିଷଟେ, ସେଟା ବି ପଢ଼ବେ ଛୁଆମାନେ। ବୋଇଲେ କୋଡିଂ ବୋଇଲେ କାଣା ସେଟା? କୋଡିଂ ହଉଛେ, ଇ କୋଡିଂ ଯେନ୍, କୋଡିଂର ୟୁଜ୍ ଆମେ ବହୁତଟେ ଜାଗାରେ କରସୁଁ। ବହୁତ ଜନ ଜାନି ବି ନାଇଁ ଥିମା ଯେ ଇଟା ଇନେ କୋଡିଂର ୟୁଜ୍ ହଉଥିବା ବୋଲି। ଆମେ ଯେତେ ଆପ୍ଲିକେସନ ମୋବାଇଲ ମାନକୁ ଯେନ୍ ଧରିଛୁଁ ଆପ୍ଲିକେସନ, ହେ ଆପ୍ଲିକେସନ ଗୁଟେ ଗୁଟେ ସଫ୍ଟୱେରରେ ତିଆରି ହେଇଥିସି। ବୋଇଲେ ସେନ୍ ସଫ୍ଟୱେର ଯେନ୍ ଡିଜାଇନ କରବା ଲାଗି ସେନେ କୋଡିଂର ହେଲ୍ପ ନେସନ୍, କୋଡିଂର ହେଲ୍ପ ନେସନ୍। ତ ଆମେ ଜାନି ପାରୁଛୁ ଫ୍ୟୁଚରରେ ଆମର ପ୍ରାୟ ଜିନିଷ ଡିଜିଟାଲାଇଜେସନ ଆଡ଼କେ ଯାଉଛେ ଆଗକେ। ବୋଇଲେ ବହୁତଟେ ଜିନିଷ ଆମେ ଆପ୍ଲିକେସନ ଥ୍ରୁରେ ଆଗକେ କର୍ମା ଫ୍ୟୁଚରରେ ବି। ତ ସେଥିର୍ ଲାଗି କାଁ କରାହଉଛେ ଯେ ଛୁଆମାନକୁ ଷ୍ଟାର୍ଟିଂରୁ ହିଁ ଇତାର ଉପରେ ଇଣ୍ଟରେଷ୍ଟ ଆନବାର୍ ଲାଗି ଚେଷ୍ଟା କରାଯିବା। ତାର ମାନେ କେନେ ମିଡିଲ ଷ୍ଟେଜର ପହଲାରୁ, ମାନେ କ୍ଲାସ 6ରୁ ଯେନ୍ କ୍ଲାସ 8 ଅଛେ, ହେନେ ଷ୍ଟାର୍ଟିଂରୁ ତାର ମାନେ ସେ ସବଜେକ୍ଟ ମାନେ ତ ଅଛେ ଆମର ଜେନେରାଲ ସବଜେକ୍ଟ ଯାକ, ତାର ସାଙ୍ଗେ ସାଙ୍ଗେ କୋଡିଂ ବି ସେମାନେ ପଢ଼ବେ, ଶିଖବେ। ତାର ମାନେ କମ୍ପ୍ୟୁଟର ଉପରେ ଇଣ୍ଟରେଷ୍ଟ ଅନାଯିବା। ଆର୍ କୋଡିଂ ଶିଖଲେ କାଁ ହେସି? ସେନେ ସଫ୍ଟୱେର ଲଜିକାଲି ଟିକେ ଜିନିଷ ମାନେ ଡେଭଲପ କରସି, ଲଜିକ ଜାନବାରଟା ଇଜି ହେସି ଯେତେବେଳେ ସଫ୍ଟୱେର ଯେତେବେଳେ ବନା ଯାଉଛେ। ଠିକ ଅଛେ? ହେଟା ହଉଛେ ଇନେ ଗୁଟେ ଇମ୍ପୋର୍ଟାଣ୍ଟ ଚେଞ୍ଜ କରାହେଇଛେ, ଗୁଟେ ଏକ୍ସଟ୍ରା ଜିନିଷ ଆଡ୍ କରାହେଇଛେ। ଆଉ ଗୁଟେ ସବୁନୁ ମଜା ଜିନିଷ ଇନେ କରାହେଇଛେ ଚେଞ୍ଜ, ସେଟା ହଉଛେ ଇନେ ଭୋକେସନାଲ ସବଜେକ୍ଟକେ ବି ଆଡ୍ କରାହେଇଛେ। କେନ୍ ଷ୍ଟେଜରେ? ମିଡିଲ ଷ୍ଟେଜରେ। ବୋଇଲେ ଭୋକେସନାଲ ସବଜେକ୍ଟ ବୋଇଲେ କାଣା? ଭୋକେସନାଲ ସବଜେକ୍ଟରେ ଯଦି ଗୁଟେ ଛୁଆକେ, ମନେକର ଗୁଟେ ଛୁଆକେ, ଗୁଟେ ପିଲାଟାକେ ମାନେ ଇଲେକ୍ଟ୍ରି ଉପରେ ଇଣ୍ଟରେଷ୍ଟ ଅଛେ, ମାନେ ଇଲେକ୍ଟ୍ରି ସଜା ସୁଜି ଇଟା ଉପରେ ଇଣ୍ଟରେଷ୍ଟ ଅଛେ, ବୋଇଲେ ସେ କାଁ କରିପାରା? ଗୁଟେ ଭୋକେସନାଲ ସବଜେକ୍ଟ ଆକାରେ ଇଲେକ୍ଟ୍ରିସିଆନ କି ଇଲେକ୍ଟ୍ରି ମାନେ ମେକାନିକର ଗୁଟେ ସବଜେକ୍ଟ ରଖିକି ସେ ତାର ଉପରେ ଶିଖି ପାରବା। ପ୍ରାକ୍ଟିକାଲ ନଲେଜ ଦିଆଯିବା ସେନେ। ପରୀକ୍ଷା ବି ଦେବା ତାର ଉପରେ, ପ୍ରାକ୍ଟିକାଲ ପରୀକ୍ଷା ବି ଦେବା, ବଟ୍ ସେନେ ସେ ତାର ଉପରେ ସେଇ ଯେନ୍ ସ୍କିଲଟା ଅଛେ, ତାର ମାନେ ସ୍କିଲକେ ଡେଭଲପ କରବାର ଲାଗି ଯାହାକେ ଯେନ୍ଟା ଭଲ୍ ଲାଗ୍ସି। ଜଣେ ଇଲେକ୍ଟ୍ରିସିଆନ ହେବାକେ ଚାହୁଁଛେ ବୋଇଲେ ଇଲେକ୍ଟ୍ରି ଉପରେ ସେ ଭୋକେସନାଲ ସବଜେକ୍ଟ ରଖିପାରବା। ଜଣେ ଗୁଟେ ଝିଅଟେ ମନେକର କୁକିଂ ତାହାକେ ଭଲ୍ ଲାଗ୍ସି ବୋଇଲେ ସେ ଭୋକେସନାଲ ସବଜେକ୍ଟ କୁକିଂ ରଖିପାରବା। ଫେର୍ ଗୁଟେ ମନେକର ଗୁଟେ ପିଲାକେ ପ୍ଲମ୍ବର ହେବାର ଅଛେ, କାଣା କି ପାନି ଆମର ଯେନ୍ ସଜାସୁଜି କରୁଛନ୍ ହେଟା, ବୋଇଲେ ସେ କାଁ କରିପାରବା? ଭୋକେସନାଲ ସବଜେକ୍ଟରେ ହେଟାକେ ରଖିପାରବା। ଜଣେ ମନେକର କାର୍ପେଣ୍ଟର ହେବାକେ ଚାହୁଁଛେ ବୋଇଲେ ସେ କାର୍ପେଣ୍ଟର ହେଟା ବି ରଖିପାରବା ଭୋକେସନାଲ ସବଜେକ୍ଟରେ। ବୋଇଲେ କାଣା ଇତାର ଭୋକେସନାଲ ସବଜେକ୍ଟର ମେନ୍ ଏମ୍ କାଣା ଯେ ଛୁଆମାନକୁ ରୁଟ୍ ଲେଭେଲର ହିଁ ତାକର ସ୍କିଲ୍ ଯେନ୍ଟା ଅଛେ, ସେ ସ୍କିଲ୍‌କେ ଗ୍ରୋଥ କରାଯିବା। ହେଟା ହିଁ ତାର ମେନ୍ ମୋଟୋ। ଇ ଭୋକେସନାଲ ସବଜେକ୍ଟ ଯେନ୍ ଇନେ ଏଡ୍ କରାହେଇଛେ। ହେଲା, ସେଟା ହଉଛେ କେନେ? ମିଡିଲ ଷ୍ଟେଜରେ। ତ ଇନେ ଯେ ଯେନ୍ଥିରେ ଏଥର ଇଣ୍ଟରେଷ୍ଟ ଅଛେ, ସେ ଜିନିଷ ଧୀରେ ଧୀରେ ଏଥର ମାନେ କ୍ଲାସ 6ରୁ ସେମାନେ ଶିଖି ବସବେ। ଇଟା ଗୁଟେ ବହୁତ ବଢିଆ ଚେଞ୍ଜଟେ କରାହେଇଛେ। ମାନେ ଯେନ୍ଟା ମୁଇଁ କହୁଥିଲି ଯେ ପାଠର ଭ୍ୟାଲୁ ନାଇନ, ବୋଇଲେ ଏବେ ସେ ଭ୍ୟାଲୁ ବଢବା। ଗୁଟେ ଛୁଆ ଯଦି ଷ୍ଟାର୍ଟିଂରୁ 6 କ୍ଲାସରୁ ଏବେ ସେ ଜିନିଷ ଶିଖି ବଏଲା, କାର୍ପେଣ୍ଟର ହେବାର ଅଛେ ବୋଇଲେ ଯଦି ସେ ନଲେଜ ଧୀରେ ଧୀରେ ପାଇ ବସଲା, ବୋଇଲେ ସେ ଆଗକେ ଗଲେ ସେଟା ଉପରେ ଆହୁରି ଗ୍ରୋଥ କରିପାରବା, ଯେହେତୁ ସ୍କୁଲ ଲେଭେଲରୁ ହିଁ ତାହାକୁ ସେଟା ଶିଖା ଯାଇଛେ। ସେଟା ହିଁ ତାର ମେନ୍ ମୋଟୋ ଭୋକେସନାଲ ସବଜେକ୍ଟର। ଇନେ ଏନ୍ତା ବି 10 ଦିନ ରହେବା, ଯେନେ ଛୁଆମାନେ କାଁ କରବେ, ବିନା ବେଗରେ ପଢିଯିବେ ମିଡିଲ ଷ୍ଟେଜରେ, ମାନେ କ୍ଲାସ 6, କ୍ଲାସ 7 ଆଉ କ୍ଲାସ 8ରେ। ବୋଇଲେ ସେ 10 ଦିନ କରବେ କାଣା, ଯଦି ବେଗ ହିଁ ନାଇଁ ନେବେ ବୋଇଲେ କାଣା କରବେ? ଯେନ୍ତା କି ଜଣେ ଭାବିନୁ, ଜଣକୁ କେନ୍ଟା ଭଲ୍ ଲାଗ୍ସି, ସପୋଜ କୁକିଂ ଭଲ୍ ଲାଗ୍ସି ଗୁଟେ ଛୁଆକେ, ବୋଇଲେ ସେ କାଁ କରବା, ମାନେ ସ୍କୁଲ ସେନେ କାଁ କରବା, ସ୍କୁଲ ଏନ୍ତା ଯେ ତାର ମାନେ ଗୁଟେ କୁକିଂ ଏକ୍ସପର୍ଟ ଅଛେ, ସ୍କୁଲ ତରଫରୁ ମାନେ ସେ 10 ଦିନ ଲାଗି ସେ ତାର ମାନେ ଗୁଟେ କହେବେ, ଇ କୁକିଂ ଇ ଭଲ୍ କରସି, ତମେ 10 ଜନ, 10ଟା ଛୁଆକୁ ନେବେ, ଆର୍ ସେ 10ଟା ଛୁଆକୁ ସେ ଯେ ଭଲ୍ କରସି କୁକିଂ, ତାର୍ ନିକେ ନେଇକି ଛାଡ଼ବେ। ସେ 10 ଦିନେ ସେତାନେ ଯାଇକି କୁକିଂ ଶିଖିବେ ସେମାନେ। କିମ୍ବା ଜଣେ ଟେଲରିଂ, ମନେକର ଟେଲରିଂ ଜଣକୁ ଶିଖବାର ଅଛେ ବୋଇଲେ ହେନ୍ତା କେତେ ଛୁଆ ଯେତେ ଜଣ ଟେଲରିଂରେ ଇଣ୍ଟରେଷ୍ଟ ଅଛନ୍, ସେମାନେ କାଁ କରବେ, ସେ ପହଲା ସ୍କୁଲ ସେମାନଙ୍କୁ ଲିଷ୍ଟ କରିଦେବା, ଆଉ ଯେ ଗୁଟେ ଟେଲରିଂ ଏକ୍ସପର୍ଟ ଯେ ଅଛେ, ତାର୍ ନିକେ ଇମାନଙ୍କୁ ନେଇକି ଛାଡ଼ିଦେବେ। ସେନେ ସେମାନେ 10 ଦିନ ସେଟା ଶିଖବେ। ତ ବେଗ ଫେଗ ଦରକାର ନାଇଁ, ଜିନିଷକେ ଶିଖ। ସେଥିଲାଗି ସେ 10 ଦିନ ରହେବା। ଏଇଟା ସବୁ ବର୍ଷ ରହେବା, କ୍ଲାସ 6ରେ ବି ରହେବା, କ୍ଲାସ 7ରେ ବି ରହେବା, ଆଉ କ୍ଲାସ 8ରେ ବି ରହେବା। ଏଇଟା ଗୋଟେ ବହୁତ ବଢିଆ ଜିନିଷଟେ ଇନେ କରାହେଇଛି ମିଡିଲ ଷ୍ଟେଜ। ତ ହେଥିଲାଗି ମିଡିଲ ଷ୍ଟେଜଟା ଗୋଟେ ବହୁତ ଇମ୍ପୋର୍ଟାଣ୍ଟ ଏବେ ଛୁଆମାନଙ୍କର ଲାଗି। ଆମକୁ ମାନଙ୍କୁ ଏବେ ଲାଗୁଥିବା ଆମର ବେଲେ କାଁ ହେଲେ ନାଇଁ ହେଲା, ତ ଠିକ୍ ଅଛେ, ଏବେ ଯେନ୍ ମାନେ ଯାହା ବି ହଉ ଚେଞ୍ଜ ତ ହେଇଛେ, ଏବେ ଫେର୍ ଆଗକେ ଛୁଆମାନେ ଏବେ ଇ ଜିନିଷର ବେନିଫିଟ ଉଠାବେ। ଠିକ୍ ଅଛେ, ତ ଇଏ ହେଲା ଆମର ମିଡିଲ ଷ୍ଟେଜ। ହଁ, ମିଡିଲ ଷ୍ଟେଜରେ ଆଉ ଗୁଟେ ଜିନିଷ କାଣା ଅଛେ? ଇନେ ଗୁଟେ ଛୁଆ ଯଦି ଚାହେବା ବୋଲେ କିଛି ଗୁଟେ ଇଣ୍ଡିଆନ ଲାଙ୍ଗୁଏଜ ପଢ଼ି ପାରବା। ଇଣ୍ଡିଆନ ଲାଙ୍ଗୁଏଜ ବୋଲେ ଯେକୌଣସି ଆମର ବହୁତଟେ ଲାଙ୍ଗୁଏଜ ଅଛେ ଇଣ୍ଡିଆରେ, ଯେକୌଣସି ଆମର ମଦର ଟଙ୍ଗ କେ ଛାଡ଼ିକି ଆଉ ବି କିଛି ଯଦି ଗୁଟେ ଲାଙ୍ଗୁଏଜ ଶିଖବାକେ ଚାହୁଁଛେ, ତାହେଲେ ଶିଖି ପାରବା। ସାଂସ୍କ୍ରିଟ ହେଇଗଲା କିମ୍ବା ଆଉ କିଛି ମରାଠୀ ହେଇଗଲା, ଶିଖି ପାରବା ସେ। ସେଟା ଗୁଟେ ବି ସବଜେକ୍ଟ ନେଇକି ଇନେ ମିଡିଲ ଷ୍ଟେଜରେ ଗୁଟେ ଛୁଆ ପଢ଼ି ପାରବା। ଠିକ୍ ଅଛେ, ଏବେ ଆମେ ଫାଇନାଲ ଷ୍ଟେଜ, ଯେନ୍ଟା କି ହଉଛେ ସେକେଣ୍ଡାରୀ ଷ୍ଟେଜ, ଯେନ୍ଟା ହଉଛେ 4 ବରଷ, ମାନେ ସେଟା ସେ ପହଲାଟା 5, ତାପରେ 3, ଫେର୍ 3, ଏଦେ 5, 3, 3, ଏତ୍କି ଦୂର ପହଞ୍ଚିଲାନ, ଆର୍ ଗୁଟେ ନ ଅଛେ 4। ଇଟା ଗୁଟେ ଇନେ ଆହୁରି ବଢ଼ିଆ ଚେଞ୍ଜ ହେଇଛେ। ଏତ୍କି ବେଲେ ତ ଯଦି ଭାବୁଥିଲ ଯେ ନାଇଁ, ଇଟା ହିଁ ବଢ଼ିଆ ଚେଞ୍ଜ ହେଇଛେ ବୋଲେ, ଇନେ ତ ଆର୍ ବଢ଼ିଆ ଚେଞ୍ଜ ହେଇଛେ। କାଣା ଆର୍ ବଢ଼ିଆ ଚେଞ୍ଜ ହେଇଛେ? ଇନେ ଏବେ ଏଥର କ୍ଲାସ 9ରୁ ଛୁଆମାନଙ୍କର ଲାଗି ଫ୍ରି ରହେବା ଯେ ସେମାନେ ଯେନ୍ ସବଜେକ୍ଟ ଚାହେବେ ସେଟା ପଢ଼ବେ। ବୋଇଲେ ଯେନ୍ତା ଯେନ୍ ମାନେ କ୍ଲାସ 10 ଆଗରୁ କାଁ ହଉଥିଲା, ଆଗରୁ କହିଲି, ଆଗର ସାଙ୍ଗେ କମ୍ପେୟାର କଲେ ବୁଝି ହେବା ଜିନିଷଟା କାଣା। ଆଗରୁ କାଁ ହଉଥିଲା, ଛୁଆମାନେ ଯେତେବେଳେ 10th ପଢ଼ି ସାରିଲେ, ତାପରେ ଆଇଦର ଛୁଆମାନେ କେନ୍ ଛୁଆ ଗୁଟେ ଆର୍ଟସ ପଢୁଥିଲା, ନାହେଲେ କିଏ ସାଇନ୍ସ ପଢୁଥିଲା, ନାହେଲେ କିଏ କମର୍ସ ପଢୁଥିଲା। ବଟ୍ ଇ ଯେନ୍ ନୂଆ ଆମର ନ୍ୟାସନାଲ ଏଜୁକେସନ ପଲିସି ଯେନ୍ଟା ଆଇଲା ଇଥର 2020ରେ, ଇନେ କାଁ ବଏଲା ଯେ ନାଇଁ, କିଛି ଷ୍ଟ୍ରିମ୍ ଫ୍ରିମ୍ ନାଇଁ, ସବୁ ଷ୍ଟ୍ରିମ୍ ଉଠେଇ ଦଉଁ, ଯାହା ଷ୍ଟ୍ରିମ୍ ଅଛେ, ଆର୍ଟସ ସାଇନ୍ସ କିଛି ନାଇଁ। ଆର୍ ଯେନ୍ ନିଜ କିଏ ଯଦି ଜାନିଥିବ ବୋଇଲେ, ନିଜର ଯେନ୍ ବହୁତ ରିଲେଟିଭ୍ସ କିମ୍ବା ଛୁଆମାନେ ଏନ୍ତା ବି ଥିସନ୍, ଯେନ୍ ଆର୍ଟସ ଜଣେ ନେଇଥିବା, ଗୁଟେ ଛୁଆ ସାଇନ୍ସ ଯଦି ନେଇଥିବା ବୋଇଲେ, ସେ ସାଇନ୍ସ ଛୁଆ କାଁ ବୋଲୁଥିବା, ମୁଇଁ ବହୁତ ଜାନିଛେ, ଆର୍ଟସ ବାଲା କିଛି ନାଇଁ। ହେନ୍ତା ଡିସ୍କ୍ରିମିନେସନ ରହିସି ବୋଇଲେ ହେ ଜିନିଷ ବି ଦୂର ହେଇଯିବା ଏଥର। ବୋଇଲେ ଏଥର ଛୁଆମାନେ ଯାହାକେ ଯେନ୍ ସବଜେକ୍ଟ ଭଲ୍ ଲାଗଲା, ସେ ସେଟା ନେବା। ଯେନ୍ତା ଆମେ ବଫେ ସିଷ୍ଟମରେ ଭୁଜି ଖାଇଗଲେ, ଯେନ୍ତା ଆମକୁ ଯେନ୍ ଯେନ୍ଟା ଭଲ୍ ଲାଗଲା ସେଟା ଖାଇସୁଁ ଆର୍ ପଲେଇ ଆଇସୁଁ, ହେନ୍ତା କଥା ତାର ମାନେ। ଛୁଆମାନଙ୍କର ଲାଗି ଫ୍ରି ଏବେ ସବଜେକ୍ଟ, ଯାହାକେ ଯେନ୍ଟା ଭଲ୍ ଲାଗୁଛେ ସେ ସେଟା ପଢ଼ବା। କେହନିଟା ତାହାକେ କମ୍ପଲସରି ନାଇଁ ଯେ ତୁଇ ଇଟା ଇଟା ପଢ଼ବାର ଅଛେ, ମାନେ ଷ୍ଟ୍ରିମ୍ ଆଉ ନାଇଁନ। ବୋଇଲେ ଏବେ କାଁ କରିପାରବା ଗୁଟେ ଛୁଆ? ଗୁଟେ ଛୁଆ ମନେକର ଫିଜିକ୍ସ ପଢ଼ଲା, କେମିଷ୍ଟ୍ରି ପଢ଼ଲା, ତାରପରେ କାଁ କରବା? ପଲିଟିକାଲ ସାଇନ୍ସ ପଢ଼ବା। ତାପରେ ନାଇଁ, ତାହାକେ କମର୍ସର ବି ଗୁଟେ ସବଜେକ୍ଟ ଭଲ୍ ଲାଗ୍ସି, ନାଇଁ ଆକାଉଣ୍ଟିଂ ଭଲ୍ ଲାଗ୍ସି, ସେଟା ବି ପଢ଼ବା। ବୋଇଲେ ଏନ୍ତି କରିକି ସବଜେକ୍ଟର ଡିଫରେଣ୍ଟ କମ୍ବିନେସନ, ସାଇନ୍ସର ଗୁଟେ ସବଜେକ୍ଟ, ଆର୍ଟସର ଗୁଟେ ସବଜେକ୍ଟ, କମର୍ସର ଗୁଟେ ସବଜେକ୍ଟ, ଏନ୍ତି କରିକି ପଢ଼ି ପାରବା। ବହୁତ ବଢ଼ିଆ ଜିନିଷଟେ। ଆଗରୁ କାଁ ହଉଥିଲା, ଯେନ୍ ଏନ୍ତା ନୁହେଁ, ଯେନ୍ ସାଇନ୍ସ ପଢ଼ିଛନ୍, ଯେତେ ବି ପଢ଼ି ସାଇଲେନ, ସେମାନଙ୍କୁ ଖାଲି ହେ ସାଇନ୍ସର ହେ ସବଜେକ୍ଟ ହିଁ ଭଲ୍ ଲାଗ୍ସି। ଆର୍ଟସ ବି ସବଜେକ୍ଟ କିଛି କିଛି ଭଲ୍ ଲାଗ୍ସି କେତେ ଜଣକୁ, ବଟ୍ ସେଟା ନାଇଁ ରଖି ପାରୁଥାଏ, ଆଗରୁ ଅପସନ୍ ନାଇଁ ଥାଇ। ବଟ୍ ଏବେ ସେଟା କାଁ ହେଲା, ଛୁଆମାନଙ୍କର ପାଖେ ଅପସନ୍ ଅଛେ। ହେ ଭିତରୁ ଯେନ୍ଟା ସେ ଜଣେ ଚାହେବା, ଯେନ୍ ଛୁଆ ସେ ସେଟା ରଖିପାରବା। ସେଟା ଗୁଟେ ସବୁନୁ ବଢ଼ିଆ ବେନିଫିଟ ରହେବା ଛୁଆମାନଙ୍କର ଲାଗି। କେନେ? କ୍ଲାସ 9ରୁ କ୍ଲାସ 12। ତ କ୍ଲାସ 9ରୁ ହିଁ ସେ ଜିନିଷ ଷ୍ଟାର୍ଟ, ସେମାନେ ସିଲେକ୍ଟ କରିପାରବେ ସବଜେକ୍ଟ। ଇଟା ହଉଛେ ଆମର ଯେନ୍ଟା ଲାଷ୍ଟ ଷ୍ଟେଜ। ତ ଇ ଲାଷ୍ଟ ଷ୍ଟେଜରେ ଆଉ ଗୁଟେ ଜିନିଷ ଇନେ କାଣା ଏଡ୍ କରାହେଇଛେ? ଇନେ ଯେକୌଣସି ଗୁଟେ ଯଦି ଫରେନ୍ ଲାଙ୍ଗୁଏଜ ଜଣେ ଶିଖବାକେ ଚାହୁଁଛେ, ଫରେନ୍ ଲାଙ୍ଗୁଏଜ ମାନେ ଇଣ୍ଡିଆ ବାହାରର କିଛି, ଚାଇନିଜ ହେଇଗଲା, ଫ୍ରାନ୍ସର କିଛି ହେଇଗଲା, କିଛି ବି ଯେକୌଣସି ଗୁଟେ ଦେଶର ଯଦି ଲାଙ୍ଗୁଏଜ ଜଣେ ଶିଖବାକେ ଚାହେବା, ତାହେଲେ ସେଟା ବି ଇନେ ପଢ଼ି ପାରବା ଆଉ ଶିଖି ପାରବା ଗୁଟେ ଛୁଆ। ବୋଇଲେ ସବୁ ଜିନିଷ ତାହେଲେ ଏବେ କାଁ ହେବା? ଏବେ ଯେନ୍ ସିଷ୍ଟମ ଯେନ୍ ହେଲା, ଇ ଯେନ୍ ଇନେ ମେନ୍ ମୋଟୋ ହଉଛେ ଏବେ ଛୁଆମାନଙ୍କର ସ୍କିଲ୍ ଡେଭଲପ ହଉ, ଛୁଆମାନଙ୍କର ଥିଙ୍କିଂ ଡେଭଲପ ହଉ, ଇ ଉପରେ ହିଁ ଚେଷ୍ଟା କରାହେଇଛେ। ଇଥର ଫେର୍ ଏକ୍ଜାମ ସିଷ୍ଟମରେ ବି ଚେଞ୍ଜ କରାହେଇଛେ। ଏକ୍ଜାମ ସିଷ୍ଟମ ଇନେ ଚେଞ୍ଜ କରାହେଇଛେ ଯେନ୍ ସେକେଣ୍ଡାରୀରେ। ସେକେଣ୍ଡାରୀରେ ଏଥର କାଁ ହେବା? ଏକ୍ଜାମ ଆର୍ ବର୍ଷେ ପରେ ନାଇଁ। ବର୍ଷେରେ ଯେନ୍ତା ଲାଷ୍ଟ ଆଡ଼କେ ଦଉଥିଲେ, ପିଲାମାନେ ଏନ୍ତା ବି କରସନ୍, ବର୍ଷ ଯାକ ପଢ଼ନ୍ ନାଇଁ ଆର୍ 2 ମାସ ପଢ଼ିଦେବେ ଆର୍ ଏକ୍ଜାମରେ ମାର୍କ ଭଲ୍ ଧରି ଆନସନ୍। ହେନ୍ତା ବି ଛୁଆମାନେ ଅଛନ୍ ବହୁତଟେ। ନୋଟ୍ ଫୋଟ୍ କେନୁ ଧରି ଆନବେ, ଏଥର ପଢ଼ିଦେବେ, ଏଥର ମାର୍କ ଧରି ଆନବେ, ହେନ୍ତା ବି କରସନ୍। ବଟ୍ ଏବେ କାଁ ହେବା ଏଥର ଇ ଯେନ୍ ସେକେଣ୍ଡାରୀ ଷ୍ଟେଜରେ ଇନେ ସରକାର କାଁ କରିଛେ ଯେ ଏଥର ସେମିଷ୍ଟାର ହେଇ ବସବା। ଏଥର ସେମିଷ୍ଟାର, ଦୁଇ ଭାଗ ସେମିଷ୍ଟାର ହେବା, ମାନେ 6 ମାସେ ଘାଏ ଏକ୍ଜାମ ଦେବେ, ଫେର୍ 6 ମାସେ ଫେର୍ ଘାଏ ଦେବେ। ଆର୍ ଗୁଟେ ହେନ୍ତା ବୋର୍ଡ ସିଷ୍ଟମରେ ବି ତାର ମାନେ ଚେଞ୍ଜ ହେବା ଏଥର। ବୋଇଲେ ପିଲାମାନଙ୍କୁ ଟେନସନ କମ୍ ରହେବା, କିନ୍ତୁ ବହୁତେ ଜିନିଷ ଶିଖି ପାରବେ, କଣ୍ଟିନ୍ୟୁଅସଲି ପଢ଼ବେ ସେମାନେ। ବୋଇଲେ ଏନ୍ତା ବି ହେବା ବୋଲି ପ୍ରପୋଜାଲ ହେଇଛେ ଯେ ସବଜେକ୍ଟିଭ ଗୁଟେ ସେମିଷ୍ଟାର ହେବା, ଗୁଟେ ସେମିଷ୍ଟାର ଅବଜେକ୍ଟିଭ ହେବା। ଏନ୍ତା ବି ଗୁଟେ ପ୍ରପୋଜାଲଟେ ଅଛେ। ତ ସେମିଷ୍ଟାର ସିଷ୍ଟମରେ ଏଥର କାଁ କରବେ? ଛୁଆମାନେ ଇନେ ପରୀକ୍ଷା ଦେବେ ସେକେଣ୍ଡାରୀ ଷ୍ଟେଜରେ। ଠିକ୍। ଆର୍ ଗୁଟେ ବି ଜିନିଷ ଇନେ ଫେର୍ ଚେଞ୍ଜ କରାହେଇଛେ। ଏତେଟେ ଚେଞ୍ଜ ପରେ ବି ଆହୁରି ଅଛେ, ବହୁତଟେ ଅଛେ ତାର ଉପରେ। ଆର୍ ଗୁଟେ କାଣା ଚେଞ୍ଜ କରାହେଇଛେ? ଆର୍ ଗୁଟେ ଚେଞ୍ଜ ଇନେ ଇଟା କରାହେଇଛେ, ଯେନ୍ ଏକ୍ଜାମ ପରେ ଯେନ୍ ରେଜଲ୍ଟ ବାହାରୁଥିଲା, ଏବେ ଯେନ୍ ରେଜଲ୍ଟ ବାହାରବା, ଯେନ୍ତା କି ପ୍ରୋଗ୍ରେସ ରିପୋର୍ଟଟେ ଦେଇ ଦଉଥିଲେ ଛୁଆମାନଙ୍କୁ, ଏବେ କାଁ କରାହେବା? ସେ ଯେନ୍ ଗୁଟେ ଛୁଆଟେ ଯେତେବେଳେ ଏକ୍ଜାମ ଦେଇ ସାରିଲା, ତାହାକେ ତାର ମାର୍କ ଯେନ୍ ସେ ପାଏବା, ସେ ମାର୍କ ଏବେ 360 ଟେକ୍ନିକରେ ମାର୍କିଂ ଦିଆଯିବା ଗୁଟେ ଛୁଆକେ। 360 ଟେକ୍ନିକ ବେଲେ ଟିଚର ତ ମାର୍କ ଦେବା, ତାପରେ ଯେନ୍ ଛୁଆ ଅଛେ, ସେ ଛୁଆ ଫେର୍ ନିଜକୁ ମାର୍କ ଦେବା, ବୋଇଲେ ମୁଇଁ କାଣା ଶିଖି ପାରଲି ଏଥିରେ, ମୁଇଁ କାଣା ଇ ଯେନ୍ କ୍ଲାସ 8ରେ ପଢ଼ଲି, ଇନେ କାଣାଟା ଶିଖଲି, କି କ୍ଲାସ 9ରେ ପଢ଼ଲି, ଇନେ ମୁଇଁ କାଣାଟା ଶିଖଲି। ନିଜେ ନିଜକୁ ବି ତାର ମାନେ ଏନାଲାଇଜ କରବା ସେ, ଆର୍ ମାର୍କିଂ ଦେବା। ଆର୍ ବାକି ଛୁଆ ମାନେ ବି କାଁ କରବେ, ଇ ଛୁଆ କେନ୍ତା ଇଟା ପରଫର୍ମାନ୍ସ ଅଛେ, ସେମାନେ ବି ଇତାକେ ଫେର୍ ମାର୍କିଂ ଦେବେ। ତ ସେ ମାର୍କିଂ କେନ୍ତି ତାର ଉପରେ ସିଷ୍ଟମେଟିକ କାଣା ହେବା, ସେଟା ତ ପଛେ ତାର ଉପରେ ହେବା, ବଟ୍ ଆଇଡିଆଟା ହଉଛେ ଇଟା। ବୋଇଲେ ଇନେ କାଣା ଚେଷ୍ଟା କରାହେଇଛେ ଯେ ଛୁଆ ଷ୍ଟାର୍ଟିଂରୁ ହିଁ ସେଲ୍ଫ, ନିଜକୁ ନିଜେ ଏନାଲାଇଜ କରବାଟା ଶିଖବା। ଇଟା ହିଁ ତାର ମେନ୍ ମୋଟୋ ଇନେ। ଆଉ ୟୁନିଟି ବି ରହେବା, ମାନେ ସେ ଛୁଆ, ବାକି ଛୁଆ ମାନେ ବି ଇତାକେ ମାର୍କ ଦେବେ କି, ବୋଇଲେ ସମସ୍ତଙ୍କର ଭିତରେ ୟୁନିଟି ବି ରହେ। ଇଟା ଇନେ ଚେଷ୍ଟା କରାହେଇଛେ। ତ ଠିକ୍ ଅଛେ, ନେକ୍ସଟ ଭିଡିଓରେ ଦେଖା ହେମା। ଯଦି ଭିଡିଓଟା ଭଲ୍ ଲାଗଲା, ତାହେଲେ ଲାଇକ୍ କରବେ ଆଉ ସବସ୍କ୍ରାଇବ କରି ସେୟାର କରବେ, ତାହେଲେ ମତେ ବହୁତ ହେଲ୍ପ ମିଲବା। Thank you.